Hi guys, my mini vlog ଆପଣମାନକେ ସ୍ୱାଗତ। ତ ଆଜି ଗୁଟେ ଏନ୍ତା ଜୀବଜନ୍ତୁ ଯେନ୍ଟା କି ପେନ୍ ନେ ବୁଲସି। ତ ଆମର୍ ବେର୍ ଆଡ଼େ ଥିଲା ଆଉ ପଟେ ହେଲା ରୋଡ଼େ ଥିଲା। ତ ଆମେ ରୋଡ଼େ ଥିଲା ଟିକେ ଆନିକରି ରଖିଛୁଁ, ଆରୁ ଆମର୍ ବେର୍ ନେ ଥିଲା ପାଖରଟାକେ ବି ଆନିକରି ରଖିଛୁଁ। ତ ଆଜି ଆମେ ବନ୍ଧକେ ଛାଡ଼ି ନେମୁ ସେମାନକେ। ତ ଗାଇଜ୍, ଚାଲ ଦେଖଉଛେଁ। ତ ଗାଇଜ୍, ମୁଇଁ ଏବେ ବନ୍ଧକେ ଛାଡ଼ି ନେବି ବୁରାନେ। ତ ଚାଲ ଆଗକେ ଦେଖେବି। ତାର କଇଁଛ। ଏବେ ଚାଲଲି। ତ ଗାଇଜ୍, ମୁଇଁ ଫାଇନାଲି ଏବେ ପହଞ୍ଚି ଯିବି ବନ୍ଧକେ। ଆଜଟା ମୁଇଁ ଧରିଛେଁ ବୁରାନେ। ତ ଚାଲ ଆଗକେ ଦେଖେବି। ତ ଏବେ ମୁଇଁ କାଢ଼ୁଛେଁ, ବୁରାଟ୍ ନେ ଅଛି ଯେ ଇମାନକେ ଦେଖି ପାରୁଥିବେ। ଦୁଇଟା। ତ ଇମାନକେ ପେନ୍କେ ଯିବା ଲାଗି ଛାଡ଼ି ଦଉଛେଁ। ଆର୍ ଇନେ ପେନ୍ ଅଛି। ଚାଲ। ଦୁଇଟାକେ ତ ନେବାର୍ ପଡ଼ବା। ଆସ। ଯ। ଯିବାର୍ ବି ନେଇ। ପାଣି ପାଖ୍କେ ଆନିକରି ବି। ଯ। ଯ। ପଲେଇଲା। ୟୋ, ସେ ଯାଉନି, ସେ ଯାଉନି। ଯା। ସେ ପଲେଇଲା। ତ ଗାଇଜ୍, ମୁଇଁ ପୁରା ଛାଡ଼ିଦେନି। ଆର୍ କାଣା କହେବି? ସେମାନେ ତ ପେନ୍ ନେ ବୁଲବା ଲୋକ୍, ସେମାନକେ ବାହାରେ ରଖି ନେଇ ହୁଏ। ତ ମୁଇଁ ଛାଡ଼ିଦେନି। ଓକେ, ନେକ୍ସଟ ବ୍ଲଗ୍ ଭିଡ଼ିଓରେ ମିଲମା।